ହ୍ୟାଲୋ, ଜୟ ଜଗନ୍ନାଥ। ବଡ଼ମାନଙ୍କୁ ମୋର୍ ନମସ୍କାର, ଛୋଟମାନଙ୍କୁ ମୋର୍ ବହୁତ ସାରା ସ୍ନେହ। ଆଉ ଦେଖୁନ୍, ଇହାଦେ ଆମେ ଇଟା ସେ କାର୍ତ୍ତିକ ଯେନ୍ ଇଟା ଧରିଥିଲୁ, ଆମର ଏକାଦଶୀ ଧରିଥିଲୁ ଚବିଶା, ଆଜକା ଉଦ୍ୟାପନ ଅଛେ। ଇହାଦେ ସମସ୍ତେ ଇଟା କଲସ ବୁଡ଼େଇ ଯିମୁ, ସଭେ ହଲଦିଆ ଶାଢ଼ୀ ଗୁଟେ ଗୁଟେ ପିନ୍ଧିଛୁଁ, ଆଉ ସମସ୍ତେ କଲସ ବୁଡ଼େଇ ଯିମୁ ନଦୀକେ। ଆଉ ଦେଖୁନ୍, ଆମେ କେନ୍ତା କରି ଉଦ୍ୟାପନ କଲୁ ଯେ ମୁଇଁ ଆପଣମାନଙ୍କୁ ଟିକେ ଟିକେ ଦେଖାମି। ଆଜକାର ସରତା ଉଜାଗର ରହେବାର୍କେ ପଡ଼ବା। ଆଉ ଦେଖବେ ଆପଣମାନେ କେନ୍ତା କରି କଲୁ ଯେ। ଆଉ ଇଟା ପୁନି ତକ୍ ଲାଗ୍ବା ହେନ୍ତା ଉପାସ। ଆଉ ଠିକ୍ ଅଛେ, ଆପଣମାନେ କଣ୍ଟିନ୍ୟୁ କରୁଥନ୍। ଦେଖୁନ୍। ଭିଡିଓ କଲିଂ ଇଟା କରୁଛୁ କି ନି? ଦେଖୁନ୍, ଇଟା ଆମେ ନଦୀକେ ପହଞ୍ଚିଲୁ, ଆଉ ନଦୀନ ସବୁ କଲସମାନେ ରଖିଦେଲୁ, ଆଉ ସେନ ଫିର୍ ପୂଜା ହେଲା। ସେ କଲସମାନଙ୍କୁ ମନ୍ତ୍ର ଉଚ୍ଚାରଣ କରିକରି, ଚନ୍ଦନ ସିନ୍ଦୁର ମଖେଇକରି, ଇଟା ପାଏନ୍ ନି ବୁଡ଼େଇଥେଁ ତେଲ୍, ଆର୍ କଲସମାନଙ୍କୁ ହେନ ଥୁଇଥିଲୁ ଇଟା ଜଣେ ଜଣେ କରି। ଆଉ ସବୁ ସେ ପଞ୍ଚାମୃତରେ ଇଟା କରାହେଲା, ତେହେରୁ ପାଏନ୍ ବୁଡ଼େଇ ଗଲୁ। ହେଟା ଗୁଟେ ଜାଗାରେ ପାଏନ୍ ଟିକେ ଛେଦାବାର୍କେ ପାଏନ୍ ରହେଲା ହେନ। ଦେଖୁନ୍, ହେଟା ସମସ୍ତେ ପାଏନ୍ ବୁଡ଼େଇ ଆନିକରି ପେକ୍ ପେକ୍ ସେନ, ମାନେ ନଖ୍ ଯେନ୍ତା ନି ଲାଗ୍ବା, ହେନ୍ତା ଆନିକରି ବୁଡ଼ାଲୁ। ଆର୍ ଇନ ରଖ୍ଲୁ ହେଟା ସମସ୍ତେ, ସେଟା ଫିର୍ ପୂଜା କରାହେଲା ସେ କଲସକେ। ଜଣେ ଜଣେ କରି ଗଲୁ ହେଟା, ଆଉ ସବୁ ଚନ୍ଦନ ଚୁନ୍ଦନା ଦେଇକରି, ଫେର୍ ସେ ସୂତା ଗୁରା ହେଇକରି, ସୂତା ତ ଇନ ଗୁରା ହେଇକରି ଯାଇଥିଲାନ। ଆଉ ସେନ ପୂଜା ହେଲା, କପଡ଼ା ଗୁଟେ ଗୁଟେ ହେଟା ସଭେ ଧରିଥିଲୁ, କଲସରେ ଗୁରାବାର୍ ଲାଗି ବି। ଆଉ ଆମ୍ ପତର୍, ନଡ଼ିଆ ଧରିକରି ଆଏଲୁ। ଆମର୍ ଘରୁ ନଦୀ 2-3 କିଲୋମିଟର ହେବା। ଆଉ ନି କହନ, ଯେନ୍ ଚାଲିକରି ଗଲୁ ଯେ, ଗୁଡ଼ି ଗବି ଗବି କରି। କାଁ କରବେ, ନି ଗଲେ ନି ଚଲେ। ହେନ୍ତା ସଭେ ସାଙ୍ଗ ହେଇକରି ଗଲେ ଟିକେ ଭଲ୍ ଲାଗ୍ସି। ଆଉ ଏନ୍ତା ଜାଗା ଥି ଦେଖୁନ୍, ଇଟା ପୂଜା ହଉଛେ ସବୁ। ଆଉ ଏମାନେ କର୍ତ୍ତା ହେଟା ଦୁଇ ଲୋକ୍ ବସନ୍ ହେନ୍ତା। ସବୁ ଏଟା ପୂଜା ହଉଛେ। ଦେଖୁନ୍, ହେନ ଅଥା ଲାଗଲା ବେଲେ ଅଧା ଲୋକ୍ ବସ୍ସୁଁ ବେଲେ, ଆଉ ମୁଇଁ ପଛଆଡ଼େ ଏଟା ଠିଆ ହେଇଥିଲି। ଆଉ ବେଲ୍ ହେଇଥିଲା ତ ଓଲ୍ ହେଇଥିଲା। ଏଟା ନଦୀ ଗୁଟେ, ଆମର୍ ବେଲପଡ଼ାର ପାସର୍ ନଦୀଟେ। ଛୋଟ୍ ନଦୀ, ଅତି ବଡ଼ ନଦୀ ବି ନାଇଁ ସେ, ଛୋଟ୍ ନଦୀଟେ। ଆଉ ଦେଖୁନ୍, ସିଆଡ଼କେ ଗାଁ ଗଅଲି ମାନେ ଅଛେ, ଇଆଡ଼କେ ବେଲପଡ଼ା ଅଛେ, ଇଆଡ଼ର୍ ଖଣି, ଆର୍ ସିଆଡ଼େ ଗଅଲି ଗାଁ ମାନେ ଅଛେ ପାଖେ ପାଖେ। ଆଉ ଛୁଆମାନେ ହେଟା ପାଏନ୍ ଭିତରେ ଖେଲୁଛନ୍, ପାଏନ୍ ପୁରା ସଫା, ପାଏନ୍ ପୁରା ଯାଉଥାଏ। ଆଉ ପାଏନ୍ ଭିତରେ ଖେଲୁଛନ୍ ହେଟା। ଦେଖୁନ୍, ଏନ୍ତା କରି କଲସ ତାମାନେ ବୁଡ଼େଇ ଯାଏସନ୍। ଆଉ ସେନ ଥରେ ପୂଜା ହେସି। ଆଉ ଛୁଆମାନେ କେନ୍ତା ମଜା ସେ ଖେଲୁଛନ୍ ଇଟା, ପାଏନ୍ ଯାଉଛେ ଯେ। ଦେଖୁନ୍, ହେଟା ସ୍କୁଲ ଛୁଆମାନେ ପଢ଼ିକରି ଯାଉଛନ୍। ସବୁଦିନ ହେନ୍ତା ନଦୀ ପାର୍ ହେଇକରି ସେମାନେ ଆଏସନ୍। ଆଉ ବର୍ଷା ମାସ୍ ହେଲେ ଅଲଗା ଗୁଟେ ରାସ୍ତାଟେ ଅଛେ, ସିଆଡ଼ୁ କିନ୍ଦରି କରି ସେମାନେ ଆଏସନ୍। ଆଉ ପାଏନ୍ ଟିକେ ଟିକେ ଥିଲେ ବି ଇ ବାଟୁ ସାଇକେଲ୍ ନେଇକରି ଯାଏସନ୍। ଦେଖୁନ୍ ଇଟା। ନଦୀ ଥିନ୍ ପଥର୍ ନାଇଁନ, ଖାଲି ବେଲ୍। ସବୁଆଡ଼େ ଯେନ୍ ଆଡ଼କେ ଦେଖ ବେଲ୍ ଅଛେ। ଇଟା ମୁଇଁ ଭିଡିଓ ଟିକେ ଉଠାସି ବୋଇଲି, ଆର୍ ଇଆଡ଼େ ଇଟା ପଛଆଡ଼େ ଥାଇକିରି ଇଟା ଉଠେଇ ଦଉଛେ, ନଦୀର ସବୁ ଟିକେ ଭିଉ ଆନଲି ହେଟା। ଆଉ ମୁଇଁ ବି ବହୁତ୍ ଦିନ ନଦୀ ନି ଆସିଥାଇ ତେଲ୍। ଆଉ ଗାଧି ବି ଆମେ ନି ଆସୁଁ। ଆମର୍ ପାଖେ ବନ୍ଧ ମାନେ ଯେନ୍ତା ଦରକାର୍ ପଡ଼ଲେ ବନ୍ଧକେ ଯାଏସୁଁ, ଗାଧି ନି ଆସୁଁ ବି। ହେଲେ ଏନ୍ତା କାମ୍ ପଡ଼ଲେ ଘାଏ ଘାଏ ଆସୁଁ କେତେବେଲେ। ଆଉ ହେଟା ସବୁ ଆନରେ ଫଟୋ କର୍ମା, ଭିଡିଓ କର୍ମା ବୋଲି ହେଟା ମାନେ ଏଟା ଦେଖୁଛନ୍। ଆମର୍ ବହେନ୍ ମାନେ ହେବେ, ବେରେନ୍ ମାନେ। ବ୍ଲଗ୍ ଯିବା, ଦେଖ କେତେଟା ପାର୍ଟି କରୁଛନ୍ ବୋଲିକି। ଆର୍ ଗୁଟେ ପାର୍ଟି ଆସୁଛନ୍। ଆମର୍ ପଡ଼ା ଗୁଟେ ଆର୍ ଦୁଇଟା ପଡ଼ାରେ ଥିନ୍ କରିଥିଲେ। ଆଉ ଏଟା ସରଲାନ, କଲସ ମାନଙ୍କୁ ଖାଲି ଧରିକିରି ଯିବାର୍ ଅଛେ। ସେମାନେ ଆସୁଥିଲେ ଯେ ଆମେ ଅଟକି ଦେଇଥିଲୁ ଏଇଟା, ନାହେଲେ ଯାଇଥିତୁ ସେମାନଙ୍କର୍ ଟିକେ ଭେଟ୍ ପଡ଼ମୁ ବୋଲିକରି। ଦେଖୁନ୍ ଏଇଟା। ଆଉ ସେଟା କଲସ ଧରିକରି ଫିର୍ ବାହାରଲୁ ସବେ। तं ब्रह्मा वरुणेन्द्र रुद्रं तं ब्रह्मा प्रजापति शिवैव परमात्मा च भृतु सर्वात्मने नमः। ଦେଖୁନ୍ ଇଟା ଆମର୍ ସେ ଦିଦି, ତାମାନେ ଆମେ ଗୁଟେ ସ୍କୁଲରେ ଅଛୁଁ ଇଟା। ଇଟା ସବେ ସେ କାଠ୍ ମାନେ ପକାତେଲ୍ ଗଲେ, ଯେନ୍ଟା ସରଲା, ତାମାନେ ଗୁଟେ ପ୍ରହରକେ ଗୁଟେ, କେତେଟା କାଠ କରାହେଇଥିଲା, ବେଲ୍ କାଠ, ପଦ୍ମ କାଠ, ରେଙ୍ଗାଲ୍ କାଠ, ଆଉ ସେ ନବର୍ଣ୍ଣର୍ କାଠ, ହେନ୍ତା ସବୁ ପକାତେଲ୍ ଗଲୁ। ଲାଷ୍ଟକେ ନବର୍ଣ୍ଣର୍ କାଠ ପଡ଼ଲା, ବେଲ୍, ରେଙ୍ଗାଲ୍ ଆଉ ପଦ୍ମ କାଠ ତିନ୍ ପ୍ରହର ପଡ଼ଲା। ଆର୍ 1 ବଜେକେ ସରିଗଲା, 1 ବଜେକେ ତାମାନେ ଦୁଇଟା ପ୍ରହର ସରଲା। ଆଜ୍ଞାମାନେ ହେତେବେଲେ ତକ୍ ବସିଥିଲେ, ସମକିରର୍ ଘରର୍ ସବେ 1 ବଜେ ତକ୍ ବସିଥିଲେ। ଆଉ ଦୁଇଟା ପ୍ରହର ଅଧା ଲୋକ୍ ରହେଲେ, ଅଧା ଲୋକ୍ ନି ରହିନ। ଆମର୍ ଘରର୍ ଆଜ୍ଞା ବି ପଲେଇ ଆଇଲେ। ଆଉ ଦେଖୁନ୍, ହେନ୍ତା ସମସ୍ତେ ବସଲେ ଦୁଇ ଦୁଇ ଲୋକ୍ କରି କରି ଦୁଇଟା ପ୍ରହର, ଆଉ ସମସ୍ତେ ମିଶିକରି କଲୁ। ଆଉ ଭଲ୍ ଲାଗଲା ମୋରଟା। ଏଇଟା ସବୁ ପୂଜା ସରିଗଲା, ଏକାଦଶୀ, ଚତୁର୍ଦ୍ଦଶୀ, ସଂକ୍ରାନ୍ତି, ପୁନି, ଆଉ ଗୁଟେ ଖାଲି ଏଇଟା ଚବିଶା ଏକାଦଶୀ ଗୁଟେ ଥିଲା, ଏଇଟା ସରିଗଲା। ପଡୁଅଛି ଢଳିକି ଗୋ, ପଡୁଅଛି ଢଳିକି, ଅକଳିତ ଶୋଭା ସିନ୍ଧୁ କେ ପାରିବ କୋଳିକି। ଗୌର ଚରଣ ଚାହିଁ ଶ୍ରୀମୁଖ ମୌଳିକି ଗୋ, ଶ୍ରୀମୁଖ ମୌଳିକି। ଅଙ୍ଗେ ବଳି ନୃତ୍ୟ କରି ଶ୍ରୀଚରଣ ଧୂଳିକି। ଓଁ କାଣ୍ଡାତଣ୍ଡ ପୁରୁଷ ପୁରୁଷ ସ୍ତ୍ରୀ ଏବାନନ୍ଦ୍ରମାପଦିନୁ ସହସ୍ରଂ ସୁଦିନତଂ ଗୋ। ମୋର ଆଗରେ ଛେକି ଗଲ, ମୁଁ କେମିତି ଉଠେଇବି? ହେନୁ ହେଟା ଆସୁଛେ, ତମେ ଦେଖୁଛ? ମୁହଁ କଟୁଛେ। ହଁ, ଏଡିଟ୍ କରବେ ନାଇଁ? କରବେ, ଏଟା ଏଡିଟ୍ କରିକି। ଟିକେ ପଜାଡ଼ିକି ଟିକେ। ଦୁଇ ଆଡ଼ିକେ ନି ଧୁଇଲା ପରେ ଶୁଲି ଆସି। ହଁ, ଦୁଇ ଆଡ଼ିକେ ନି ଧୁଇଲେ ହେନ୍ତା ହେସି। ଗୋଡ଼ ଫାଲେ ଧୁଇଲେ। ହେନେ କାଣା କାଣା କଲେନ କାଁ ରେ? ଭୁଜି ଷ୍ଟାର୍ଟ ହେଲାନ କାଁ? ନାଇଁ। 9ଟା ବି ନି ହେବ ତାହେଲେ, ରନ୍ଧା ବଢ଼ା ଚାଲିଛେ। 9ଟା ତ ଆହୁରି ଡେରି ଲାଗ୍ବା। ଇହାଦେ ଦୁଇଟା କି ତିନିଟା ଖିରି ହେଇଛେ, ଆଉ କାଣା ବସେଇଛେ, ରନ୍ଧା ଡେରି ହେବା। ତୋର୍ ମାଇ ଖାଇବା ଟାଇମ୍ ଦେଇଛେ, ନି ଖାଇବା। ଏ? କାଇଁ ଏନ୍ତା ହଉଛ ଗୋ? ପାଗଳ। କାଇଁ ଏନ୍ତା ହଉଛ? ହେ ଦେଖ, ହେ ଦେଖ, ସମଦିନି କେନ୍ତା କରୁଛନ୍ ଦେଖ। ହେ ଦେଖ, କେନ୍ତା ଗୁଡ଼ ଧୋଉଛନ୍ ଦେଖ, ହେ ଦେଖ। ଏ ରେ। କାଇଁ ଏନ୍ତା, ଏଇ ଦୁଇ ଜଣ। କାଇଁ ଏନ୍ତା ହଉଛୁ? ତ କାଇଁ କେନ୍ତା ହଉଛନ୍ ଦେଖ ତ, କେନ୍ତା କରବୁ ଯେ? ଏ ଭାଇ, ଏ କାଁ ହେଲା ଫେର୍ ଏନ୍ତା ଅଞ୍ଛି ଉଞ୍ଛା ପିନ୍ଧିକିରି ଆଇଲାନ? ଏ ଫେର୍ ଅଞ୍ଛି ଉଞ୍ଛା ପିନ୍ଧିକିରି ଆଇଲାନ। ଏନ୍ତା ଘରେ ଘିଲି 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 ଯାଉଛ। ପୁରା ବିରକିତେ। ନାନୀ ଥିଲେ ନାନୀ ପୁଣି ଧରିଲେ। ମୁଡ଼ିଆଟେ ମାରୁଛନ୍ ଗୋ। ହଁ, ମୁଡ଼ିଆ ମାରୁଛନ୍ ଦୁଇ ଜଣ। ନାଇଁ, ଜଣେ ମାରଲେ ତୁଇ ମାରବାର କଥା। ତୁଇ ମାରବାର କଥା। ଇମାନେ ତ ଛେକି ଦେଲେ ରେ, ଇମାନେ ବାବୁ ଭିଡିଓ ମୁଇଁ କରମି କାଣା? ଇମାନେ ତୁମର ଆଗାଡ଼େ ଠିଆ। ଆମେ କେନ୍ ଆଗାଡ଼େ ଠିଆ ହେଇଛି ଗୋ? ମୁଇଁ ପଛେ ଅଛେ। ମୁଇଁ ପଛେ ଅଛେ। ମୁଇଁ କେତେ ପଛେ ଅଛେ? ଯା। କେତେ? ଓ, ମୁଇଁ ଠିଆ ହେମି। ଏଇଟା ନେ ଧରେଇ ଦେବୁ, ଏ ପଛାଡ଼େ ଅଛେ ବୋଲି, ଇଆଡ଼େ ମୁଇଁ ତ ଅଛେ। ଧରି ଦେଇଥିଲେ କାଁ ହେବା? ତମର ଫଟୋ ନାଇଁ ହେଲା କେଁ? ଧର, ହେନକି ଯା ପଛାଡ଼କେ, ମୁଇଁ ଫଟୋଟେ କରିଦେମି। ଦିଅ ମୋବାଇଲ ଦିଅ। କାର୍ ପଛାଡ଼କେ ଯିମି? ମୁଇଁ ତ ଇନେ ଠିଆ ହେବି। ହେମାନଙ୍କର ପଛାଡ଼େ ଠିଆ ହେଉଛୁ କେଁ? ମୋବାଇଲ ଦିଅ। ହେଇ, ଫଟୋଟା ଉଠେଇଦେମି। ତୁଇ ପାଖେ ଠିଆ ହୋ, ପଛାଡ଼କେ କେନକେ ଠିଆ ହେସନ୍? ଦିଦି ଯେନ୍ତା ଠିଆ ହେଇଥିଲା। ପିଣ୍ଡା ତେ ଗୁଡ଼ ଦେ। ହଏ, ଗୋଟେ ନି ଦେବୁ କେଁ? ତୁଇ ଗୋଟେ ଦେ, ଦୁଇ ଲୋକ। ଟିକା ପିନ୍ଧି ମଖି ଦେଇଛେ, ପାସୋରି ଦେଲି। ହେବା ଯେ ପଛେ ମଖି ଦେଲେ। ଇଟା ଗୁଟେ କରି ବେଲା ବଢ଼ିଆ ହେଲା, ତୁଳସୀ ଚଉରାଟା ଉପରେ ରହିଲା। ଇ ତୁଳସୀ ଚଉରା। ଦିଅ, ହେଟା ଦିଅ। ଧର ଗୋ। ଉଠା ନାଇଁ, ସାଇଡ୍ ଛାଡ଼, ସାଇଡ୍ ଛାଡ଼। ଇଆଡ଼େ ଦେଖ ମାଇ ଟିକେ। ମୁଡ଼ିଆ ମାରସନ୍ ହୋ। ଏ ଉଦା ସୁଖା ଜାଗା। ନାଇଁ ବାବୁ ନି ମାରେ, ତମେ ମାନେ ମାରବାର କଥା, ପିଲା ଲୋକମାନେ କିଏ ମୁଡ଼ିଆ ମାରୁଛି? ଇନ ଥନ ତୋଫାନ ନାଇଁ ଆଉଛେ କାଁ ଯେ? ଆଇଥିବା ନା। ଇଟା ଗୁଟକ ବଢ଼ିଆ। ହେଲା, ପଚ୍ କରିଦେମି। ଏଇଟା। କେଚକେଚା ଲାଗୁଛି।